ତାହେଲେ ନିଜର କାମ ନିଜେ କରବାକେ ପଡ଼ବା। ଆଏଁ? ହରି ହେ ଦୂତୀ କାମ କରୁ ଶୁଣି ଅଚ୍ୟୁତ, ମଦନ ଜଳରେ ତୁମ ନାରଦ। ରହ, ରହ। ମୁଇଁ ଯେନ୍ ଏତେ ମାର ଖାଇଲି, ସେ ମୋର୍ ଲିପଷ୍ଟିକ୍ ଆନିଥା। ସେ ମୋର୍ ରାଧା ମାଇକେ ଘରକେ ଯେନ୍ ନାଇଁ ଆନିଦେଲ କାଁ? ହେଥିର୍ ଲାଗି ତୁମର ଲିପଷ୍ଟିକ୍ ଦେମି। ଡାକ, ଡାକ। ବାବୁରେ। ଇଟା ମୋର୍ ମାକେ କହିଦେବି। କୃଷ୍ଣଙ୍କର ତିନି ପରିଚୟରେ କେଉଁ ନାମ ଶ୍ରେଷ୍ଠ? ରାଧିକାଙ୍କର ତିନି ନାମରେ କୋଉଟା ପ୍ରଶସ୍ତ? ତିନିଟା, ତାଙ୍କୁ ତିନିଟା, କୃଷ୍ଣଙ୍କୁ ତିନିଟା, ରାଧାଙ୍କୁ ତିନିଟା। ଏଇ ଇଲାମ ଏଇଠି ଥୁଆ ହେଇଛି। କୃଷ୍ଣ କହିବେ କିମ୍ବା ରାଧା କହିବେ, ସେ ଇଲାମ। ଧନ୍ୟବାଦ, ପ୍ରଣାମ। କୃଷ୍ଣଙ୍କ ପରିଚୟ, ରାଧାଙ୍କ ପରିଚୟ, ତିନି ପ୍ରକାର ଆପଣଙ୍କ। ବାବୁରେ। ବାବୁରେ, କହିଦେମା ଆଜ୍ଞା। ମାଇ ଘରକେ ଟିକେ ଉଠାମା। ଆଏ, ଆଜ୍ଞା ପରେ ବରୁଛନ୍, ତିନି ଅବତାର କଥା ପଚରଉଛନ୍। ଆଁ? କେନ୍ଟା ସୁନ୍ଦର? ବାବୁରେ। ସଖା ହୋ, ସେ ଆଜ୍ଞା ଘରେ ଯାହା ପଚରିଛନ୍ କହିଦେମା। ଆଜ୍ଞା, କୃଷ୍ଣଙ୍କର ବଂଶୀ ସୁନ୍ଦର। ରାଧାଙ୍କର ମଥା ସୁନ୍ଦର ଏବଂ ବଂଶୀର ସ୍ୱର, ସାତ ସ୍ୱରଟା ସୁନ୍ଦର। ଆର୍ ଯଦି ନାଇଁ ବୋଇଲେ ଆପଣ କହିଦଉନ୍ କାଣା ଯେ? ହଁ ଯେ କହୁନ୍, ଆପଣ ତ ହେଲେ କହୁନ୍। ହଁ। ବୋଇଲେ ରାଧାଙ୍କୁ ନାଁ କିଏ ଦେଇଥିଲା? କିଏ ଦେଇଥିଲା ଫେର କହିବେ ନା ଆପଣ? ଆଜ୍ଞା, ବଉଦିଆ ଛୁଆ। ବାବୁରେ, ହରି ହେ ଦୂତୀ କାମ କର ଶୁଣି ଅଚ୍ୟୁତ, ମଦନ ଜଳରେ ତନୁ ନାରଦ। ଏ ପଲଙ୍କ ଦେଇ ଉଠିଲେ ମୋହନ। ଆର୍ ପଲଙ୍କ ଦେଇ ଉଠିଲେ ମୋହନ। ଆର୍ ଚନ୍ଦ୍ରସେନ ପୁରେ କଲେ ଗମନ ଯେ ରସାୟନ ମଦିନେ। ଆରେ କବାଟକୁ କର ଦେଲେ ହୃଷୀକେଶ ନାରାୟଣ ନାରାୟଣ ହେ। ଆରେ କବାଟକୁ କର ଦେଲେ ହୃଷୀକେଶ ନାରାୟଣ ନାରାୟଣ ହେ। ଉଠ ଉଠ ମୋର ଜୀବନ ପ୍ରାଣ ଧନ ଗୋ। ମାଇ, ଆଗୋ ରାଧା ମାଇ, ମାଇ, ଆଗୋ ମାଇ। ବାବୁରେ, ଆଜି ମାଇ ଘରେ କାଁ ହେଲା ଯେ ଆମର ଡାକ୍ ନାଇଁ ଶୁନବାର ବୋଲୁଛେ? ହଁ। ହଇ କି ରାଧେ ରାଧେ କହ ଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକା ଭାଙ୍ଗଲ କେଶରୀ। ଓହୋରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ମାଇ ଗୋ, କାମ ଆକୁଳେ ଡାକୁଛ ମେ କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ଇ ରାତ୍ରେ ଆସିବେ କିପରି? ନା ନା ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯ ଖୋଜି ଯ ସ୍ୱର୍ଗ ଭୁବନ। ନା ନା ରାଧା ମାଇ, ମୋର ନାମ କଳା ଭମ୍ବର, କଳା ଭମ୍ବର। ନିଶ୍ଚୟ ଚୁମିବି ତାହାର ପୁଷ୍ପ ଯେ ଆସିଛେ ତୋର ମନ୍ଦିର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମ ବନର। ବାବୁରେ ପେଟ, ମାଇ ଘର ଆମକେ ଆର୍ କେନ୍ ପଦ୍ମ ବନକେ ପଠୁଛନ୍ ବେଲା? ମାଇ ଘର ତ ନିଜେ ଗୁଟେ ପୁଷ୍ପଟେ, ଆର୍ ସେ ପୁଷ୍ପ ପୋଖରୀରେ ଗୁଟେ ସୁନ୍ଦର ପୁଷ୍ପଟେ ପୁଷ୍ପିତ ହେଇଛେ। ସେ ଫୁଲକେ ଚୁମବାର ଲାଗି ଇ ରସିଆ ପିଲା, ଇ କଳା ଭମର କାହିଁ କେତେ ଦୂର ଧାଇଁ ଆସିଛେ। ଆର୍ ମାଇ ଘରେ ଆମକେ କେନ୍ ପଦ୍ମ ବନକେ ପଠଉଛନ୍ ପିଲା? ମାଇ ଗୋ, ଆଜି ତୁମର ପୁଷ୍ପ ନାଇଁ ଚୁମବାର ତକ୍ ଆମେ ପାଦେ ବି ନାଇଁ ଖସୁ। ଇ ସପନ ଦେଖିଲା ବେଳେ ମା କିଏ ଦେଲା ଡାକି, ମାମୁଁ ଗୋ ମୋର କିଏ ଦେଲା ଡାକି? ଇ ମୋର ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ହେ ନନୀ, ଇ ସପନ ଦେଖିଲା ବେଳେ ମା କିଏ ଦେଲା ଡାକି, ମାମୁଁ ଗୋ ମୋର କିଏ ଦେଲା ଡାକି? ଇ ମୋର ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ଇ ମୋର ଭଙ୍ଗା ଘରେ ପାଏନ୍ ଗଲୁଛେ ମା ଦୁଲୁକେ ଛାତି। ହି ମଲି ମାଲତୀ ମାମୁଁ ଗୋ, ଦେଖ ତ ଗୋ ପିଲା, ଚଢ଼େ ନା କି ଜିନା ନା କିଏ ଗୁଟେ ଆସିକରି ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛେ। ଫେର୍ କାଁ ବୋଲୁଛେ ଜାନିଛ? କାଁ ବୋଲୁଛେ? ଇ ମାଇ, ମାଇ ବୋଲି ଡାକେ ଗୋ। ଗୋଡ଼େ ହେଲେ ନାଇଁ ଥାକୁଛେ ମା, ଘାଏ ହେଲେ ନାଇଁ ଥାକେ। ମାଇ, ମାଇ ବୋଲି ଡାକେ ମା। ଗୋଡ଼େ ହେଲେ ନାଇଁ ଥାକୁଛେ ଗୋ, ଘାଏ ହେଲେ ନାଇଁ ଥାକେ। ବରଖ କରି ପଡ଼ି ଗଲା ମୋର୍ କାହିଁର୍ ବିପତ୍ତି, ମାମୁଁ ଗୋ ମୋର୍ କାହିଁର୍ ବିପତ୍ତି। ଇ ମୋର୍ ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ସପନ ଦେଖିଲା ବେଳେ ମା କିଏ ଦେଲା ଡାକି, ମାମୁଁ ଗୋ ମୋର୍ କିଏ ଦେଲା ଡାକି? ଇ ମୋର୍ ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ଇ ମୋର୍ ଭଙ୍ଗା ଘରେ ପାଏନ୍ ଗଲୁଛେ ମା ଦୁଲୁକେ ଛାତି। ଛି ମା ମଗୋ, ଏ ପିଲା କିଏ ଗୋଟେ ଆସିକରି ମାଇ ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛେ ବୋଲୁଛେ। ମାଇ ମାଇ ବୋଲୁଛେ? ହଁ ଗୋ ମାମା। ମାଇ ମାଇ ବୋଲୁଛେ ବୋଲେ ଆର୍ କିଏ ହେଇଥିବା ବୋଲୁଛେ? କିଏ ହେଇଥିବା? ତୁମର ଭଞ୍ଜା ହେଇଥିବେ। ସତେ? ହଁ। ନିଦ୍ରାରୁ ଉଠିନା ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଚସ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର ଅତି କାହାର କୁମର। ଲପଟରେ କହି ମୋର ପୁରୁ। ଆଗୋ ମୋ ନାମ କୃଷ୍ଣ ମନନ୍ତ କୁମାର, ନା ଚିହ୍ନିଛୁ ମୁଇଁ ତୋର ଗଳାର ହାର। ଆର୍ ମୁଁ ପରବ୍ରହ୍ମ, ମୁଁ ପରମେଶ୍ୱର। ଆର୍ କ୍ଷଣିକେ ହୁଏ କୋଟି ଅବତାର ଗୋ, ନ ଚିହ୍ନି ଦଉଛ ଗାଲି। ଆର୍ ତୁମର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛି ଧାଇଁ। ଆର୍ ତୁମର ପ୍ରେମ ପ୍ରୀତି ପାଇଁ ଗୋ ମୁଇଁ ଆସିଅଛି ଧାଇଁ। ଆର୍ ଦିଅ ତୋର କବାଟ ଖୋଲି ଗୋ। ଦିଅ ତୋର କବାଟ ଖୋଲି ଗୋ ସଜନୀ। ଦିଅ ତୋର କବାଟ ଖୋଲି ଗୋ। ଯେବେ ତୁ କୃଷ୍ଣ, ତୁ ନନ୍ଦ କୁମାର, ତୁ ପରବ୍ରହ୍ମ, ତୁ ପରମେଶ୍ୱର, କ୍ଷଣିକେ ହେଉ ଗୋଟିଏ ଅବତାର, ଏବେ ଜଣାଯିବ ତୋର ଖବର ଯେ ବାବୁ ବୁଆ। ଆଗୋ ମାଇ। ନେଇ ଜାନିବ ବୁଆ, ଶିବୁ ଯା। ହି ଜଞ୍ଜାଲିଆ ଜଞ୍ଜାଲର ଜାଲେ, ହି ଜଞ୍ଜାଲିଆ ଜଞ୍ଜାଲର ଜାଲେ, ହି ମତେ ଘାଣ୍ଟି କାଏଁ ମାରୁଛୁ ଗୋ, କେତେ ଅଜଣା ହେଉଛୁ ଗୋ, କାହ୍ନୁ ଜାନି ନାଇଁ ପାରୁଛୁ ବାବୁ ଗୋ। ହି ପିରତି ପିରତି କହିତି ମୋର ମହତ ନେଉଛୁ। ଦେଖ ତ ବାବା, ଇ କଳାକାର ତ ସୁରୁଟି ପିଲା, ରଚଟି ପିଲା, ଥୁପେଟି ପିଲା, ମାନ୍ୟରେ ମୁଇଁ ତାକର ମାଇ ହେମି ଏବଂ ସେ ମୋର ଭଞ୍ଜା ହେବେ। ଇ ମାଇ କେନ୍ଟା ଆର୍ ମା କେନ୍ଟା? ଇ ପିଲା ଯଦି ମତେ ଭଲ ପାଇବେ, ଇ ସାରା ସୃଷ୍ଟିରେ, ସାରା ସଂସାରେ, ସାରା ଜଗତରେ ଇ ମାନବ ମାନେ କାଣା ଇଟା ଶିକ୍ଷା ପାଇବେ? ହି ଜଞ୍ଜାଲିଆ ଜଞ୍ଜାଲ ଜାଲେ, ଜଞ୍ଜାଲିଆ ଜଞ୍ଜାଲ ଜାଲେ, ଜଞ୍ଜାଲିଆ ଜଞ୍ଜାଲ ଜାଲେ, ଘାଣ୍ଟି କାଏଁ ମାରୁଛୁ ଗୋ, ବାବୁ ଅଜଣା ହେଉଛୁ ଗୋ, କାହ୍ନୁ ଜାନି ନାଇଁ ପାରୁଛୁ ବାବୁ ଗୋ। ପିରତି ପିରତି କହିତି ମୋର ମହତ ନେଉଛୁ, ପିରତି ପିରତି କହି ମତେ ହିନିସ୍ଥା କରୁଛୁ, ପିରତି ପିରତି କହିତି ମୋର ମହତ ନେଉଛୁ। ଛି ବାବୁ କୁହ। ଆହେ ବିଶ୍ୱପତି ବିଶ୍ୱନାଥ, ତୁମେ ଅଟ ପରମ ପଣ୍ଡିତ, ଯାହା ମୁଖରୁ ବେଦ ସମ୍ଭୂତ, ସେହି ପାଦ ପଦ୍ମ ସ୍ଥଳରେ ମନ ଥାଉ ମୋର ବିନୀତ। ଆହେ ବିଶ୍ୱପତି ବିଶ୍ୱନାଥ, ତୁମେ ଅଟ ପରମ ପଣ୍ଡିତ, ଯାହା ମୁଖରୁ ବେଦ ସମ୍ଭୂତ, ସେହି ପାଦ ପଦ୍ମ ସ୍ଥଳରେ ମନ ଥାଉ ମୋର ବିନୀତ। କାହାକେ ତୁଇ ସୁସେ ମାରୁଛୁ ହେ, କାହାକେ ତୁଇ ଭୁକେ ମାରୁଛୁ, କାହାକେ ତିସୁସେ ମାରୁଛୁ, କାହାକେ ତାରୁଛୁ ଗୋ, କେତେ ଅଜଣା ହେଉଛୁ ଗୋ, ବାବୁ ଜାଣି ନାଇଁ ପାରୁଛୁ କାହ୍ନୁ ଗୋ। ପିରତି ପିରତି କହିତି ମୋର ମହତ ନେଉଛୁ। ପିରତି ପିରତି କହି ମତେ ହିଂସା କରୁଛୁ। ବାବୁ ବୁଆ। ହଁ ଗୋ ମାଇ। ଏ କହ କିଏ କିଏ ପଞ୍ଚକୃଷ୍ଣ, କାହା ବ୍ରହ୍ମରୁ ହେଲେ ଜନମ? ଏ ସେହି ପଞ୍ଚକୃଷ୍ଣ ମଧ୍ୟରୁ କହ ତୁଇ ଅଟୁ କେଉଁ ପଞ୍ଚକୃଷ୍ଣ? କହ କିଏ କିଏ ପଞ୍ଚକୃଷ୍ଣ, କାହା ବ୍ରହ୍ମରୁ ହେଲେ ଜନମ? ଏ ସେହି ପଞ୍ଚକୃଷ୍ଣ ମଧ୍ୟରୁ କହ ତୁଇ ଅଟୁ କେଉଁ ପଞ୍ଚକୃଷ୍ଣ? କାହାକେ ତୁଇ ଠକି ଦଉଛୁ, ହାୟ। କାହାକେ ତୁଇ ଠକି ଦଉଛୁ ଆର୍ କାହାକେ ତାରୁଛୁ ଗୋ, କେତେ ଅଜଣା ହେଉଛୁ ଗୋ, ବାବୁ ଜାଣି ନାଇଁ ପାରୁଛୁ କାହ୍ନୁ ଗୋ। ପିରତି ପିରତି କହି ମତେ ହିଂସା କରୁଛୁ। ପିରତି ପିରତି କହି ତୁଇ ମୋର ମହତ, ମହତ ଇଜ୍ଜତ ନେଉଛୁ। ବାବୁ ଗୋ, ତମେ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛ, ହେ ପିରତି ଲାଗି ଆସିଛ, ହେନ୍ତା ହେଲେ ସେ ପଞ୍ଚକୃଷ୍ଣ ମଧ୍ୟରୁ କେନ୍ କୃଷ୍ଣ ଆସିଛ ଯଦି କହିଦେବ, ତାହେଲେ ପ୍ରକୃତରେ ବିଶ୍ୱାସ କରିମି ଯେ ତମେ ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛ ବୋଲି। ନାଇଁ ଗୋ। ହଁ ଗୋ ବାବୁ। ଯେ କଥାଟା କହିଦେଲେ, ହେ। ତୁମର କବାଟ ଟିକେ ଖୋଲବ ତ? କେନ୍ତା କରମି ଜାନିଛ? କେନ୍ତା କରବ? ସିଧା ଯାଇକରି କବାଟକେ ଖୋଲିମି, ତମର ଦୁଇ ହାତକେ ଧରମି, ସିଧା ନେଇକରି ମୋର ଗଜଦନ୍ତିଆ ପଲଙ୍କରେ ବସାମି, ଛେଟଗିନାଟେ କାଢ଼ମି, ଦହି ମହି ସର ଲବଣୀ, ହେ ଗୁଟେ ଗିନାରେ ବାହାର କରାମି। ମାମୁ ବୁଆ, ଆମର ଭଞ୍ଜାକେ, ମୋର ସୁରୁ ଭଞ୍ଜାକେ ଚାମଚରେ ନୁହେଁ, ଇ ମୋର ନିଜର ହାତେ ଖୁଆମି। ହଏ। ବାବୁରେ, ତାହେଲେ କହିଦମା। ଆଗୋ କୃଷ୍ଣ ବୋଲନ୍ତି ପଚରୁ ଯାହା, ଆଦି କଳ୍ପରୁ ମୁଁ କହୁଛି ତାହା। 162 ପୃଷ୍ଠାରେ ଦେଖିବୁ। ସତୀ। ଆର୍ ତେବେ ମନରୁ ତୋ ସଂଶୟ ଯିବୁ ଗୋ, ଏଥୁ ଅନ୍ୟ ଶାସ୍ତ୍ର ତୁହେ। ହଁ ଗୋ ବାବୁ। ଆଗୋ ଖୋଜିଲେ ଏ ପଦ କାହୁରୁ ପାଇବ? ସତ୍ କଥା। ଆଗୋ ଖୋଜିଲେ ଏ ପଦ କାହୁରୁ ପାଇବ? ଆର୍ ତତେ ମୁଁ ଦେବି ବୁଝାଇ ଗୋ। ତତେ ମୁଁ ଦେବି ବୁଝାଇ ଗୋ ସଜନୀ। ତତେ ମୁଁ ଦେବି ବୁଝାଇ। ଆଗୋ ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଶୂନ୍ୟ ନିଦ୍ରା ଯାଆନ୍ତେ। ଆର ଯୋଗ ନିଦ୍ରା ସତ୍ୟ ଗୁପ୍ତେ ଭେଟନ୍ତି ଯେ ବିନ୍ଦୁ ତଣି ନ ତୁଳତେ। ହଁ ଗୋ ବାବୁ। ଆଗୋ ପଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ଆଗୋ ପଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ଆରେ ପ୍ରବେଶିଲୁ ଅଦ୍ଭୁତ ଗୋ। ପ୍ରବେଶିନୁ ଅଦ୍ଭୁତ ଗୋ ସଜନୀ, ପ୍ରବେଶିନୁ ଅଦ୍ଭୁତ ଗୋ। ସଖା ହୋ, ମାଇ ଘରେ ପଞ୍ଚକୃଷ୍ଣ କଥା ପଚରାଇଛନ୍। ସେ ପଞ୍ଚକୃଷ୍ଣରୁ କେନ୍ କୃଷ୍ଣ ଆସିଛନ୍ ବୋଲୁଛନ୍? ମାଇ ଗୋ, ଗୋ ବାବୁ। ଟିକେ ମନ ଧ୍ୟାନ ଦେଇକରି ଶୁଣ। ଆଗୋ ବିରାଟ ସୁରାଟ ମୁରାଟ କୃଷ୍ଣ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। କାଣା, କାଣା, କାଣା? ଆଗୋ ବିରାଟ ସୁରାଟ ମୁରାଟ କୃଷ୍ଣ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆରାଧି ମାତା ଗର୍ଭ ଖେଲି ଜନମ ଗୋ, ମୁଁ ଅଟଇ ଭବ କୃଷ୍ଣ। ଆଗୋ ଅନ୍ୟ କୃଷ୍ଣ ମୁହିଁ ନୁହେଁ ପ୍ରିୟ ସଖୀ। ସତୀ। ମାଇ ଗୋ। ଗୋ ବାବୁ। ଆଗୋ ଅନ୍ୟ କୃଷ୍ଣ ମୁହିଁ ନୁହେଁ ପ୍ରିୟ ସଖୀ। ହଏ। ଆରେ କେତେ ପଚାରୁ ମୋର ନାମ ଗୋ ସଜନୀ। କେତେ ପଚାରୁ ମୋର ନାମ ଗୋ ସଜନୀ। ମୁଁ ଅଟଇ ଭବ କୃଷ୍ଣ। ମାଇ ଗୋ, ବିରାଟ ସୁରାଟ ମରାଟ କୃଷ୍ଣ, କୃଷ୍ଣ ଭବ କୃଷ୍ଣ, ସେହି ପଞ୍ଚକୃଷ୍ଣ ମଧ୍ୟରୁ ମୁଇଁ ଭବ କୃଷ୍ଣ ଆସିଛେଁ ଗୋ ମୋର ମାଇ। ଛି ମାମା ଗୁଆ, ଆମର ଭାଇଟା ପୁରା ହରବଡ଼େଇ ଗଲେନ। ଆର୍ ଧୈର୍ଯ୍ୟ ନାଇନ, ଖାଲି ଚେହେରାରେ ଅଛେ, ଜାନି ନାଇଁ କା? ଗାଇଦମା। ଇ ମୋର୍ ଚେହେରାରେ, ହେ ପିଲାର୍ ଚେହେରାରେ ଅଛେ ଗୋ ଯାଦୁ। ଆର୍ ଥରେ ଦେଖିଦେଲେ ବାବୁକେ ଭୁଲି ନାଇଁ ପାରୁ। ଆର୍ ଦେଉଛେ ଇସାରା ଏ ମୋର୍ ବାଉରା। ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଏ ତୋର୍ ଦିଲ୍ ଭିତରେ ରହିଯିମି, ତୁଇ ଜାନୁଥିବୁ। ମମୁଆ, ଇ ରାଧାର୍ ଚେହେରାରେ ଅଛେ ଗୋ ଯାଦୁ। ଆର୍ ଥରେ ଦେଖିଦେଲେ ରାଧାକେ, ସବୁ ଗୀତ ତ ସେମାନେ ଗାଇ ଦେଉଛନ୍। ମାମୁଁ, ପୁରା ପାନ୍ ଲେଖେନ୍ ଗୁଲି ଦେଇକରି ପିଇ ଦେଇଛ କାଁ ବୋଲୁଛେ। ଇ ରାଧା ଚେହେରାରେ ଅଛେ ଗୋ ଯାଦୁ, ଥରେ ଦେଖିଦେଲେ ରାଧାକେ ଭୁଲି ନାଇଁ ପାରୁ। ଇ ରାଧା ଚେହେରାରେ ଅଛେ ଗୋ ଯାଦୁ, ଥରେ ଦେଖିଦେଲେ ରାଧାକେ ଭୁଲି ନାଇଁ ପାରୁ। ଦେଉଛେ ଇସାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇସାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ହେ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ, ଜାନୁଥିବୁ, ଜାନୁଥିବୁ। ମମୁଆ, ଇ ରାଧା ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ରାଧାକେ ଭୁଲି ନାଇଁ ପାରୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମତେ ଗୋ ଭୁଲି ନାଇଁ ପାରୁ। ହି ମନେ ମନେ ଭଲ ପାଉଛେଁ ତତେ, ହେଲେ ନାଇଁ ପାରୁଛେଁ କହି। ସାରା। ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା, ଦେଉଛେଁ ଇସାରା। ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ତୋର୍ ଦିଲ୍ ଭିତରେ, ଓହୋ, ଏ ହେ, ଏ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ, ତୁଇ ଜାନୁଥିବୁ, ତୁଇ ଜାନୁଥିବୁ। ମମୁଆ, ଇ ବାବୁର୍ ଚେହେରାରେ ଅଛେ ଗୋ। ଏ ପିଲାର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ପିଲାକେ ଭୁଲି ନାଇଁ ପାରୁ। ଏ ବାବୁ ଚେହେରାରେ, ଏ ବାବୁ ଚେହେରାରେ, ଏ ବାବୁ ଚେହେରାରେ ଅଛେ ଗୋ ଯାଦୁ। ଥରେ, ଥରେ, ଥରେ ଦେଖିଦେଲେ ପିଲାକେ ଭୁଲି ନାଇଁ ପାରୁ। ବାବୁରେ, ହଏ ଗୋ ଗୋପାଳ ସୁନ୍ଦରୀ ରାଧିକା ମାଇ। ଆରେ କାଏଁ ଯେ ଉତ୍ତର ମୋର୍ ଦଉଛ ନାହିଁ? ହଏ ଗୋ ଗୋପାଳ ସୁନ୍ଦରୀ ରାଧିକା ମାଇ। ଆରେ କାଏଁ ଯେ ଉତ୍ତର ମୋର୍ ଦଉଛ ନାହିଁ? ହଏ ଗୋ ରାଧିକା ମାଇ। ଏ ମୋର୍ ସୁନ୍ଦରୀ କଇଁ, ଏ ମୋର୍ ଫୁଲେଇ ସଜନୀ, କାଏଁ ଯେ ଦଉଛ ଦୂରେଇ? ହେ ଚିଠି ଲେଖି ଲେଖି ସରିଗଲା ନ ମୋର୍ କଲମ ସାଗି। ଇ ମାଇ ଦିନ ରାତ ଖାଲି ଲେଖୁଛନ କାଁ ବୋଲୁଛେ? ମାଇ ଗୋ। ଏ କାଣା ଭୁଲ କରିଛେଁ କାଁ ମୁଇଁ ଗୋ ତୁମର ଦିଅର କହି। ବାବୁରେ, ଏ ଗୋ ଗୋପାଳ ସୁନ୍ଦରୀ ରାଧିକା ମାଇ। ଆରେ କାଏଁ ଯେ ଉତ୍ତର ମୋର୍ ଦଉଛ ନାହିଁ? ଆଇ ଗୋ ମୋର ରାଧିକା ସୁନ୍ଦରୀ ମାଇ। ଆରେ କାଏଁ ଯେ ଉତ୍ତର ମୋର୍ ଦଉଛ ନାହିଁ? ଆଇ ଗୋ ରାଧିକା ମାଇ, ଏ ମୋର୍ ଗେହ୍ଲେ ମାଇ, ଏ ମୋର୍ ସୁନ୍ଦରୀ ମାଇ, କାଏଁ ଯେ ଦଉଛ ଦୂରେଇ? ମାଇ ଗୋ, ଏ ଚିଠି ଲେଖି ଲେଖି ସରିଗଲା ନ ମୋର୍ କଲମ ସାଗି। ଏ କାଣା ଭୁଲ କରିଛେଁ କାଁ ମୁଇଁ ଗୋ ତୁମର ଦିଅର କହି। ଏ ଚିଠି ଲେଖି ଲେଖି ସରିଗଲା ନ ମୋର୍ କଲମ ସାଗି। ଏ କାଣା ଭୁଲ କରିଛେଁ କାଁ ଦିଅ ଗୋ ତୁମେ ଦିଅର କହି। ସେ ବାବୁ କୁଆ, ଆଗୋ ମାଇ। କଲମେ ସାହିର କଥା କହୁଛ, କେତେ ଖାଇଦେଲେ ନ ଲାଗି ବିଷ। କଲମେ ସାହିର କଥା କହୁଛ, କେତେ ଖାଇଦେଲେ ନ ଲାଗି ବିଷ। ମୁଇଁ ଆଏ ରସମଲାଇ। ଏ ପିଲା, ହେ ମୁଇଁ ବିହା ହେଲି ଲୋ ଲେଡି ପାଗଲ ନାଇଁ ହୋ ତୁଇ। ହେ ମୁଇଁ ବିହା ହେଲି ଲୋ ଲେଡି ପାଗଲ ନାଇଁ ହୋ ତୁଇ। ହେ କଲମେ ସାହିର କଥା କହୁଛ, କେତେ ଖାଇଦେଲେ ନ ଲାଗି ବିଷ। କଲମେ ସାହିର କଥା କହୁଛ, କେତେ ତତେ ଖାଇଦେଲେ ନ ମୋର୍ ଲାଗି ବିଷ। ମୁଇଁ ଆଏ ରେ, ହେ ମୁଇଁ ଆଏ ରେ ରସମଲାଇ। ଆସ କହେମି, ଆସ, ଆସ। ନାଚମା? ନାଚମା? ମାମୁ ଗୋ, ଏ ପେଣା ହର୍ କଲମେଶା ଇର୍ଗା କଥା କହୁଛ, କେତେ ଖାଇଦେଲେ ନ ମୋର୍ ଲାଗି ବିଷ। କଲମେଶା ଇର୍ଗା କଥା କହୁଛ, କେତେ ଖାଇଦେଲେ ନ ମୋର୍ ଲାଗି। ମୁଇଁ ଆଏ ରେ, ହେ ମୁଇଁ ଆଏ ରେ ରସମଲାଇ। ଏ ମୁଇଁ ବିହା, ହେ ମୁଇଁ ବିହା ହେଲି ଲୋ ଲେଡି ପାଗଲ ନାଇଁ ହେଲି। ହେ ମୁଇଁ ବିହା ହେଲି ଲୋ ଲେଡି ପାଗଲ ନାଇଁ ହେଲି। ହେ ମୁଇଁ ବିହା ହେଲି ଲୋ ଲେଡି ପାଗଲ ନାଇଁ ହେଲି। ମାମୁ ବୁଆ, ଆର୍ କାହିଁ ଗଲା କଲା କାହ୍ନୁ? ହେ ହେ, ଆହା, ଓହୋ। ଆର୍ କାହିଁ ଗଲା କଲା କାହ୍ନୁ, ଦେଖା ଟିକେ ନାଇଁ ଦେଉଛେ। ସପନେ ଆସି ଅଧା ରାତି ଝୁମୁନା ମୋର୍ ଭାଙ୍ଗି ଦେଉଛେ। ଇ କଲା କାହ୍ନୁକେ, ଇ ବନମାଳିକେ, ଏ ପିଲା। ଏନ୍ତା ଜିନି। ଆର୍ କାହିଁ ଗଲା କଲା କାହ୍ନୁ? ହେ ହେ, ଆହା, ଓହୋ। ଆର୍ କାହିଁ ଗଲା କଲା କାହ୍ନୁ, ଦେଖା ଟିକେ ନାଇଁ ଦେଉଛେ। ସପନେ ଆସି ଅଧା ରାତି ଝୁମୁନା ମୋର୍ ଭାଙ୍ଗି ଦେଉଛେ। ଇ ମୋର୍ କଲା କାହ୍ନୁକେ, ମୋର୍ ଧନ ମାଲିକେ, ମୋର୍ ଗଲା ମାଲିକେ, ଦେଖା ପାସରି ନାଇଁ ହେଉଛେ। ମୋର୍ କଲା କାହ୍ନୁକେ, ମୋର୍ ଧନ ମାଲିକେ, ମୋର୍ ସୁନା ଥାଲିକେ, ମାଇକେ ପାସରି, ତତେ ପାସରି, ହାୟ ହାୟ ପାସରି ନାଇଁ ହେଉଛେ। ସେ ବାବୁ ବୁଆ, ଆର୍ ପହେଲା ଦେଖାରେ ମତେ ରସେଇ ଦେଲୁ, ତୋର୍ ମନର୍ କଥା ଖୁଲି କରି ସବୁ କହେଲୁ। ହି ପହେଲା ଦେଖାରେ ମତେ ରସେଇ ଦେଲୁ, ତୋର୍ ମନର୍ କଥା ଖୁଲି କରି ସବୁ କହେଲୁ। ତୋର୍ ବିନା ନାଇଁ ରହି ହେଉଛେ, ତୋର୍ ବିନା ନାଇଁ ରହି ହେଉଛେ, ହେ ତୋର୍ ସବୁ କଥା ସର୍ ଲାଗୁଛେ। ଇ କଲା କାହ୍ନୁକେ, ମୋର୍ ବନ ମାଲିକେ, ମୋର୍ ଗଲା ମାଲିକେ, ଦେଖଲା ପାସରି ନାଇଁ ହେଉଛେ। ଇ କଲା କାହ୍ନୁକେ, ମୋର୍ ସୁନା ଥାଲିକେ, ମୋର୍ ଗଲା ମାଲିକେ, ହାୟ ହାୟ ପାସରି, ମାଇକେ ପାସରି, ଇ ସତେ ପାସରି ନାଇଁ ହେଉଛେ। ସେ ବାବୁ ବୁଆ, ଆର୍ କେବେ ଟିକେ ଦେଖା ଦେବୁ ଖୋଜୁଛେ ମୋର୍ ମନ୍, ବିହା ହେମା ଦୁହେ ବୋଲି ଦେଖିଛେ ସପନ୍। କେବେ ଟିକେ ଦେଖା ଦେବୁ ଖୋଜୁଛେ ମୋର୍ ମନ୍, ବିହା ହେମା ଦୁହେ ବୋଲି ଦେଖିଛେ ସପନ୍। ତୋର୍ ସବୁ କଥା ସୋର୍ ଲାଗୁଛେ, ଝୁମୁନା ମୋର୍ ଭାଙ୍ଗି ଯାଉଛେ। ତୋର୍ ସବୁ କଥା ସୋର୍ ଲାଗୁଛେ, ହାୟ ହାୟ ଝୁମୁନା ମୋର୍ ଭାଙ୍ଗି ଯାଉଛେ। ଏ ପିଲା, ମୋର୍ ଜୀବନ କେନ୍ତା ଲାଗୁଛେ ଜାନିଛ? ମୋ ଭଗବାନ, ପୁରା ଛଟପଟ ଯାଉଛେ ଗୋ ମାମା। ଆର୍ କେବେ ଟିକେ ଦେଖା ଦେବୁ ବୁଝୁଛେ ମୋର୍ ମନ, ବିହା ହେବା ଦୁହେଁ ବୋଲି ଦେଖିଛେ ସପନ। କେବେ ଟିକେ ଦେଖା ଦେବୁ ବୁଝୁଛେ ମୋର୍ ମନ, ବିହା ହେବା ଦୁହେଁ ବୋଲି ଦେଖିଛେ ସପନ। ତୋର୍ ବିନା ନାଇଁ ରହି ହେଉଛେ। ହାୟ ହାୟ ଝୁମୁରା ମୋର୍ ଭାଙ୍ଗି ଯାଉଛେ। ତୋର୍ ବିନା ନାଇଁ ରହି ହେଉଛେ। ମାଇକି ଝୁମୁରା ମୋର୍ ଭାଙ୍ଗି ଯାଉଛେ। ମାମୁ ଗୋ, ଏନ୍ତା ଲକ୍ଷ୍ମୀ ଧନ ଯେନକ ବଲ ଭି ସବୁବେଲେ ନାଇଁ ମିଲେ ଗୋ ମାମୁ। ଏନ୍ତା ଅତ୍ୟାଚାର କଲେ କେତେବେଲେ ବି ଲକ୍ଷ୍ମୀ ଉଡ଼ି ଯିବେ। ମାମୁ ଗୋ, ଇଟା କଷ୍ଟର ଫଳ, ଝାଲ ବୋହିଲେ ଯାଇ ମିଲସି। ଏ ପିଲା, ଇଟା ଗଛ ନୁହେଁ ଯେ ଆଜ୍ଞା ତୁଲି ଆନିକରି ମୁଠା କରି ମୋର୍ ଦିହିକେ ଝିଟି ଦେଲେ। ଆର୍ କେବେ ଟିକେ ଦେଖା ଦେବୁ ଖୋଜୁଛେ ମୋର୍ ମନ, ବିହା ହେବା ଦୁହେଁ ବୋଲି ଦେଖିଛେ ସପନ। କେବେ ଟିକେ ଦେଖା ଦେବୁ ଖୋଜୁଛେ ମୋର୍ ମନ, ବିହା ହେବା ଦୁହେଁ ବୋଲି ଦେଖିଛେ ସପନ। ତୋର୍ ବିନା ନାଇଁ ରହି ହେଉଛେ, ହାୟ ହାୟ ସବୁ କଥା ସର ଲାଗୁଛେ। ହେ ମୋର୍ ଭୁସ୍କୁ ପିଲାକେ, ହେ ମୋର୍ ଗୁରା ପିଲାକେ, ହେ ମୋର୍ ଗଲା ମାଲିକେ, ଦେଖ ଫାଶୀ ନାଇଁ ହେଉଛେ। ହେ ଧନ ମାଲିକେ, ମୋର୍ ସୁନା ତାଲିକେ, ମୋର୍ ଗଲା ମାଲିକେ, ହେ ଫାଶୀ, ମାଇକି ଫାଶୀ, ସତେ ଫାଶୀ ନାଇଁ ହେଉଛେ। ବାବୁରେ, ଗୁଟେ ଆଜ୍ଞାଟେ ପ୍ରଶ୍ନ କରିଛନ୍ ଯେ ମଧୁର ଚନ୍ଦ୍ରିକା କେନୁ ପାଇଲ ବୋଲିକରି। ଆଏଁ, କହିଦେମା, ଯେହେତୁ ସେ ଆଜ୍ଞା ପଚରିଛନ୍। ବାବୁରେ, କାର୍ତ୍ତିକେଶ୍ୱରଙ୍କର ବାହନ ହଉଛନ୍ ମଜୁର। ଆଏଁ, ସେ ମଜୁରକେ ତାଙ୍କର ମନ୍ଦିରରେ ରଖିଥିଲେ। ଆର୍ ସେ କାର୍ତ୍ତିକେଶ୍ୱର ଯେନ୍ଟା କି ଗୋପପୁର ଇଷ୍ଟ ଦେବୀକେ ଦେଇଥିଲେ। ଆଏଁ, ସେ ଇଷ୍ଟ ଦେବୀ ଯାଇକରି ଯଶୋଦାକେ ଦେଇଥିଲେ। ସେ ହିଁ ଯଶୋଦା କୃଷ୍ଣଙ୍କୁ ଦେଇଥିଲେ। ତାପରେ ଆଜ୍ଞା ହେଲା ତ। ଛି ମାମୁଁ ଗୋ, ସେ ରମନାୟକ ସେ ମୋ ମାହେଶ୍ୱରୀ ସୁରେଶ୍ୱରୀ ମା ମାଣିକେଶ୍ୱରୀ ମା ବୃନ୍ଦାବତୀ ସବୁବେଳେ ତାଙ୍କର ମନ କାନ୍ଦିଆ ଘଣ୍ଟ ଘରେ ରଖିଥାଉନ୍। ଏନ୍ତା ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବୋଲ ଆନନ୍ଦେ କବା। ହରି ବୋଲ। ହରି ହରି ବୋଲ। ସୱାରି ଥି ବସି ଦୁଇ ବୁଆ ସେନ ସାଜି। ଆର୍ ହାତେ ମାଖି ମେହେନ୍ଦି ଲୋ ଯିବୁ ହସି ହସି। ସତୀ। ଆର୍ କାହାର ମୁହଁ ଦେଖି ଦେଖି ଦିନ ବିତାବି? ଛି ବାବୁ, ଏ ପିଲା, ହେନ୍ତା ହେଲେ ଯେନ୍ ଦିନ ମୁଇଁ ବିହା ହେମି, ଇ ମୋର୍ ଭଞ୍ଜାକେ ବଢ଼େ ଫଟୋ ଆନିକରି ଦେଇ ଦେଇ କରି ଯିମି। ଏ ରାଧାର ଲାଗି ତ ହେଲା ବଦନାମ। ଇ କାହ୍ନୁ ଲାଗି ତ ହେଲା ବଦନାମ, ଇ ମୋର୍ ପ୍ୟାରୀ ଜିନ୍ଦଗି। ଏ ରାଧାର ଲାଗି ତ ହେ, ରାଧାର ଲାଗି ତ ହେଲା ବଦନାମ, ଇ ମୋର୍ ପ୍ୟାରା ଜିନ୍ଦଗି। ସବାରି ଥି ବସି ଦୁହି ବୁଆ ସେନ ସାଜି। ହାତ ମାଖି ମେହେନ୍ଦି ଲୋ ଯିବୁ ହସି ହସି। ସବାରି ଥି ବସି ଦୁହି ବୁଆ ସେନ ସାଜି। ହାତ ମାଖି ମେହେନ୍ଦି ଲୋ ଯିବୁ ହସି ହସି। କାହାର ମୁହଁ ଦେଖି ଦେଖି ଦିନ ବିତାବି? ଏ ରାଧା ଲାଗି ତ ହେ ରାଧା ଲାଗି। ରାଧା ଲାଗି ତ ହେ, ରାଧା ଲାଗି ତ ହେଲା ବଦନାମ, ଏ ସାରା ଜିନ୍ଦଗି। ରାଧା ଲାଗି ତ ହେ, ରାଧା ଲାଗି ତ ହେଲା ବଦନାମ, ଇ ମୋର୍ ପ୍ୟାରା, ଇ ମୋର୍ ପ୍ୟାରା, ଇ ମୋର୍ ପ୍ୟାରା ଜିନ୍ଦଗି। ଲୁକ୍ ଲୁକାଲି ଖେଲୁଥିଲା ଛୁଆ ଥିଲା ବେଲେ, ଜବାନୀ ଥି ପ୍ରେମ କଲା କେରଲା ରେ ଗେଲେ। ତୋର ଲାଗି ଛଡ଼େଇ ହେଲି ମା ବୁଆ ଠାନୁ, ତୁଇ ଗଲା ଦିନୁ ଗୋ ମାଇ ମରୁଛେଁ ମୁଇଁ ଜୋରେ। ଆର୍ କାହାର ମୁହଁ ଦେଖି ଦେଖି ଦିନ ବିତାମି? ଏ ରାଧା ଲାଗି ତ, ଏ ରାଧା ଲାଗି ତ, ଏ ରାଧା ଲାଗି ତ ହେଲା ବଦନାମ, ଏ ମୋର୍ ପ୍ୟାରା ଜିନ୍ଦଗି। ଏ ରାଧା ଲାଗି ତ ହେ, ରାଧା ଲାଗି, ଏ ରାଧା ଲାଗି ତ ହେଲା ବଦନାମ, ଏ ମୋର୍ ପ୍ୟାରା, ଏ ମୋର୍ ପ୍ୟାରା, ଏ ମୋର୍ ପ୍ୟାରା ଜିନ୍ଦଗି। ବାବୁରେ, ଆରେ ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କଲରା ରାଞ୍ଜ। ଆରେ ଯୁବା ପୁରୁଷକେ ଟପା ମାରୁଅଛ ଷୋହଳ ବଇଁଶିଆ ବାଞ୍ଝ। ଏ ଗେଲେ ଗେଲେ ଗୁଞ୍ଚା ମୂଷା ଲେଙ୍କେ ଡିଙ୍ଗଲେ ମୁଡ଼କେ ଉଷା। ଗେଲେ ଗେଲେ ଗୁଞ୍ଚା ମୂଷା ଲେଙ୍କେ ଡିଙ୍ଗଲେ ମୁଡ଼କେ ଉଷା। ଗେଲେ ଗେଲେ ଗୁଞ୍ଚା ମୂଷା ଲେଙ୍କେ ଡିଙ୍ଗଲେ ମୁଡ଼କେ ଉଷା। ଏ କେତେ ଚାଲୁଥିସ କଲେ କଲେ ଆର୍ ବଂଶରେ ମାଉରସ। ଏ କେତେ ଚାଲୁଥିସ କଲେ କଲେ ଆର୍ ବଂଶରେ ମାଉରସ। ଏ ଲେ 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 ଲେ। ଆରେ ଫୁଲକେ ଭମର ଭରମିଲା ପରା ଭରମି ମରୁଛେଁ ମୁଇଁ। ସତେ? ଆରେ କେନେ କାଲେ ଗଲ, କେନେ ଲୁକି ଅଛ, ଦେଖା ଦର୍ଶନ ନାହିଁ। ବାବୁଆ, ସବୁ ଆମର ସୁଧମ ଦାଦାକର୍ ଲାଗି। ନାଇଁ କାଁ ଗୋ ମା? ଗେଲେ ଗେଲେ ଗୁଞ୍ଚା ମୂଷା ଲେଙ୍କେ ଡିଙ୍ଗଲେ ମୁଡ଼କେ ଉଷା। ଗେଲେ ଗେଲେ ଗୁଞ୍ଚା ମୂଷା ଲେଙ୍କେ ଡିଙ୍ଗଲେ ମୁଡ଼କେ ଉଷା। ଏ କେତେ ଚାଲୁଥିସ କଲେ କଲେ, ବଂଶରେ ମାଉରସ। ତମକେ ପିଲେଇ ଦେମୁ ମହୁଲି ରସ, ଆର୍ ବଂଶରେ ମହୁ ରସ। ହେ ଲେ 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 ଲେ, ହେ ଲେ ଲେ ଲେ। ବାବୁରେ, ଆରେ କାଣା ହେଇଛେ ଜାନିଛୁ? ଆରେ ସରଗ ଶରୀର କି ଗୁଣ ଗାଇବି, ତା କଥା ବଡ଼େ ସୁନ୍ଦର। ଆର୍ ଧନ ଦର୍ପ ଦେଇ ଆନିଛି ସଙ୍ଗତ, ତା ସାଙ୍ଗେ କରୁଛୁ ବାଦ। ହେ ଛାନି ସୁଖା ବରି ରେ ନୂଆ ଧାଙ୍ଗିରେ, ହେ ଛାନି ସୁଖା ବରି ରେ ନୂଆ ଧାଙ୍ଗିରେ, ହେ ଛାନି ସୁଖା ବରି ରେ ନୂଆ ଧାଙ୍ଗିରେ। ଆର୍ ମାଝି ଗୁଟେ ଆନିଥିବୁ, ମାଝି ଗୁଟେ ଆନିଥିବୁ, ଘରକେ ସାଜିଲା ପରି। ଆର୍ ମାଝି ଗୁଟେ ଆନିଥିବୁ, ମାଝି ଗୁଟେ ଆନିଥିବୁ, ଘରକେ ସାଜିଲା ପରି। ଏ ଛାନି ସୁଖା ବରି ରେ ନୂଆ ଧାଙ୍ଗିରେ, ଏ ଛାନି ସୁଖା ବରି ରେ ନୂଆ ଧାଙ୍ଗିରେ, ଏ ଛାନି ସୁଖା ବରି ରେ ନୂଆ ଧାଙ୍ଗିରେ, ହେ। ବାବୁ ଗୁଆ, ହଁ। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଯା। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଯା। ଇ ରାଧାର ଛାତି ତଲେ ଉଛଲା ଯୌବନ କାହ୍ନୁ। ଦେବୁ ବୋଇଲେ, ଦେବୁ ବୋଇଲେ, ଦେବୁ ବୋଇଲେ। ଦେବୁ ବୋଇଲେ, ଦେବୁ ବୋଇଲେ, ଦେବୁ ବୋଇଲେ ଦେଖ ବାବୁ ତୋର ପିରତି ବୁଲବୁଲିଆ। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଯା। ଦେବୁ ବୋଇଲେ ଆସ୍, ମାରବୁ ବୋଇଲେ ଯା। ରାଧା ଛାତି ତଲେ ଉଛଲା ଯୌବନ କାହ୍ନୁ। ଦେବୁ ବୋଇଲେ, ଦେବୁ ବୋଇଲେ, ଦେବୁ ବୋଇଲେ ଦେଖ ବାବୁ ତୋର ପିରତି ବୁଲବୁଲିଆ। ଦେବୁ ବୋଇଲେ ଦେଖ କାହ୍ନୁ ତୋର ପିରତି ଘୁଲଘୁଲିଆ। ସେ ମାମୁ ଗୁଆ, ଇ କଲିଆ କାହ୍ନୁ ନରଖଟିଆ, ଯାଦୁଆ ପରବୁଦ୍ଧିଆ କେନ୍ତା କଲେ ଜାନିଛ? ଆର୍ ଗୋପପୁର ଛାଡ଼ି କରି ମଥୁରାକେ ଗଲା, କାହ୍ନୁ ମଥୁରାକେ ଗଲା। ଆର୍ ଗଲା ବେଲେ ଆଇବି ବୋଲି କଥା ଦେଇଥିଲା। ଗୋପପୁର ଛାଡ଼ି କରି ମଥୁରାକେ ଗଲା, କାହ୍ନୁ ମଥୁରାକେ ଗଲା। ଆର୍ ଗଲା ବେଲେ ଆଇବି ବୋଲି କଥା ଦେଇଥିଲା। ଆର୍ ଯେତେ ସପନ ଦେଖିଥିନି, ଯେତେ ସପନ ଦେଖିଥିନି, ଯେତେ ସପନ ଦେଖିଥିନି, ଇ କଲା କାହ୍ନୁ ଲାଗି ସବୁ ଅନ୍ଧାର ହେଇଛେ। ଏ ବାବୁ, ମତେ ଠକିଛେ ଉତ୍ପତିଆ କାହ୍ନା ରେ, ମତେ ଠକିଛେ। ମତେ ଠକିଛେ ନନ୍ଦର ପିଲା ମା, ମତେ ଠକିଛେ। ବାବୁ ଗୋ, ମାମୁଁ ଗୋ, ବାବୁ ଗୋ, ମାମୁଁ ଗୋ। ଏ ପିଲା, ହେନ୍ତା ହେଲେ କବାଟଟା ଖୋଲିଦେମା କାଁ ବୋଲୁଛେ। ମୋର୍ ଦାଦା ଆଜି କାଣା ପାଇଛନ୍ ବୋଲୁଛେ। ହେ ଭଗବାନ, ତମେ ମୋର୍ ଚେହେରାଟା ଧରି କରି ଯ। କାଁ ଗୋ ମାମୁଁ, ସବୁଦିନ ଟିକେ ଟିକେ ଦେଖୁଥିବ। ସେ ପିଲା, ଗାଇଦେମା। ଆରେ ଗହଦି ଯିବା ଗୋ, ଇ କଲି ଯୁଗର ପିଲା ଟୁକେଲ ପାଗଳ ହେଲେନ। ଆର୍ ଗୁରା ଚେହେରା ଦେଖି କରି ଦେଉଛନ୍ ମନ। ମାମୁଁ ବୁଆ, ଇ କଲି ଯୁଗ, ହେ ଦେଖ, ହେ ସାଇଡ୍ ସବୁ ମୋର୍ ଫ୍ୟାନ୍ ଯାକ ମାମୁଁ, ମୋର୍ ଛୁଆ ଦିନର ମୋର୍। ହେ ଗୁଦାମଟା ଯେନ୍ ଅଛେ। ଇଟା, ଇନା ଯେନ୍ ବଇଛେ। ହେ, ମାମୁଁ ବୁଆ, ଏଡ଼େ, ଏ ଦେଖ, ଏଡ଼େ, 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 ଏଡ଼କେ ଏଡ଼କେ ହେଇଥିନୁ ଗୋ ମାମୁଁ, ଆର୍ ସାଙ୍ଗ ହେଇଥିନୁ। ହେଲେ ମତେ ଛାଡ଼ି କରି ସବେ ବିହା ହେଇଦେଲେନ। ମାମୁଁ ବୁଆ, ଆର୍ ମତେ ସବେ ଜୁଗିଛେ। ଏ ପିଲା, ଇ କଲି ଯୁଗର ପିଲା ଟୁକେଲ ପାଗଲ ହେଲେନ, ଆର୍ ଧନୀ ଗରିବ ଦେଖି କରି ଦେଉଛନ୍ ମନ। ଇ କଲି ଯୁଗର ପିଲା ଟୁକେଲ ପାଗଲ ହେଲେନ, ଧନୀ ଗରିବ ଦେଖି କରି ଦେଉଛନ୍ ମନ। ଇ କଥା ସବକୁ ଜଣା, ଆର୍ କାଣା କହେମି ଶୁଣ, ଇ କଥା ସବକୁ ଜଣା, ଆର୍ କାଣା କହେମି ଶୁଣ, ଇଟା ଲଙ୍ଗ ଲାଇଫ ନୁହେ, ଦିଲ ଭାଙ୍ଗୁଥିସି ନା, ଏ ଭାଙ୍ଗୁଥିସି ନା, ଏ ଭାଙ୍ଗୁଥିସି ନା। ଇ କଲି ଯୁଗର ପିଲା ଟୁକେଲ ପାଗଲ ହେଲେନ, ଗୁରା ଗଲା ଦେଖି କରି। ଇ କଲି ଯୁଗର ପିଲା ଟୁକେଲ ପାଗଲ ହେଲେନ, ଧନୀ ଗରିବ ଗୁରା ଗଲା, ଇ ଧନୀ ଗରିବ ଦେଖି କରି ଦେଉଛନ୍ ମନ। ବାବୁ ଗୋ, ଇ ସାଇଡ୍ ରେ ଯେତ୍କି ଆମର୍ ଲେଫ୍ଟ ସାଇଡ୍ ରେ ଅଛନ୍ ହିରୋ ଯାକ, ଇ ସବୁ ହିରୋ ମାନକର୍ ଲାଗି ପଦେ। କାଣା ଜାନିଛ? ହଁ, ଟଙ୍କା ପଇସା ସୁନା ରୂପା ଥିଲେ ରେ ଧନ, ଓଠ ବାଗି ଲାଗି ଯିବେ ଦୁହି ରେ ମନ। ସରିଗଲା ପଇସା ପତର ଜାନିଥା ଧନ, ଏ ବଦଲି ଯିବା କଥାବାର୍ତ୍ତା ଚାଲି ଚଳନ। ଇ କଥା ସବକୁ ଜଣା, କାଣା କହେମି ଶୁଣ, ଇ କଥା ସବକୁ ଜଣା, କାଣା କହେମି ଶୁଣ, ଇଟା ଲଙ୍ଗ ଲାଇଫ ନୁହେ, ଦିଲ ଭାଙ୍ଗୁଥିସି ନା, ଏ ଭାଙ୍ଗୁଥିସି ନା, ଏ ଭାଙ୍ଗୁଥିସି ନା। ଇ କଲି ଯୁଗର ପିଲା ଟୁକେଲ ପାଗଲ ହେଲେନ। ଧନୀ ଗରିବ, ଏ ଧନୀ ଗରିବ, ଧନୀ ଗରିବ ଦେଖି କରି ଦେଉଛନ୍ ମନ। ଦେଖୁଛ ଗୋ ମାମୁଁ, ଆଜ୍ଞା ଏତ୍କି ଧୁର୍ ଆସବାର୍ ଲାଗି ଲାଜ ହଉଛନ୍, ଆର୍ ମୁଇଁ ଯେ ହେତ୍କି ଧୁର୍କେ ଯିମି। ମାମୁଁ ବୁଆ। ହଁ ଗୋ ପିଲା। ଇସ୍ ରେ ଭଗବାନ, ମୁଇଁ ଗଲେ ସେ ଗୀତ୍କେ ପାସରି ଦେମି କେତେବେଲେ। ସେ ମାମୁଁ ବୁଆ, ଏ ପିଲା। ଏ ଗାଁର ସର୍ବ ମଙ୍ଗଳ ହଉ, ମା ସୁରେଶ୍ୱରୀ, ମାହେଶ୍ୱରୀ, ମା ମାଣିକେଶ୍ୱରୀ, ବୃନ୍ଦାବତୀ ସବୁବେଳେ ଘଣ୍ଟ ଘୋଡ଼େଇ ରଖିଥାଉନ। ଏନ୍ତା ଧନ ଜନକ ପରଭୂମି ପରିପୂର୍ଣ୍ଣ ହେଉ, ରାଧା କୃଷ୍ଣଙ୍କର ଆଶୀର୍ବାଦ ସଦା ସର୍ବଦା ଲାଗି ରହିଥାଉ। ବୋଲ ଆନନ୍ଦେ ଏକବାର। ହରି ବୋଲ। ଆଉ ଥରେ। ହରି ବୋଲ। ଛି ବାବୁ ବୁଆ। ଛି ରେ ଭଗବାନ। ଏ, ବିଚରା ଚେହେରାରେ ପାଗଲ ହେଇଗଲାନ। ମାମୁଁ ବୁଆ। ଏ ଚେହେରା ନେ ଆର୍ ଦେଖୁଥିବୁ ବୁଆ। ଏ ପିଲା। ଆର୍ କଲି କସି ଗୋ ମାମୁଁ, ହେ ଚେହେରାକେ ଭୁଲି ଯାଏ ହେ। ନାଇଁ, ଚେହେରା। ଆର୍ କଲି କସି ଗୋ ମାମୁଁ ମିଶଲା ବୟସୀ। ଆର୍ ରସିଆ ପିଲେ ପାଗଲ ହେସନ୍, ଦେଖି ମୁଲକି ହସି। ଆର୍ ରସବତୀ ରସାଲୀ ମୁଇଁ ଗେହ୍ଲେଇ ରାନୀ। ମୋର୍ ଠାନେ ରସିକ ଲାଲ ଗୋ, ମୋର୍ ଦେଖି କରି ଚାଖି ଚାହାନି। ଆର୍ ପହଲି କସି କର୍ମା ମିଶିଲା ବୟାନି। ପିଲେ ପାଗଲ ହେସନ୍ ଦେଖି ମୁଲକି ହସି। ପହଲି କସି କର୍ମା ମିଶିଲା ବୟାନି। ରସିଆ ପିଲେ ପାଗଲ ହେସନ୍ ଦେଖି ମୁଲକି ହସି। ଆର୍ ରସବତୀ, ଆର୍ ରସବତୀ ରସାଲୀ ମୁଇଁ ଗେହ୍ଲେଇ ରାନୀ, ଗେହ୍ଲେଇ ରାନୀ, ଗେହ୍ଲେଇ ରାନୀ। ମୋର୍ ଠାନେ ରସିକ ଲାଲ, ଦେଖି କରି ଚାଖି ଚାହାନି। ମୋର୍ ଠାନେ ରସିକ ଲାଲ, ଦେଖି କରି, ଦେଖି କରି, ଦେଖି କରି, ଦେଖି କରି ଚାଖି ଚାହାନି। ତାପରେ କାଁ ବଲମି ଜାନିଛ? ମନ ଆର୍ ଧ୍ୟାନ ଦେଇକରି ଶୁଣୁଥ। ଆର୍ ଗୋଲାପ ଫୁଲଟେ ଗୋ ମୁଇଁ ଫୁଟିଛେ ଗୁଟେ, କିଏ ମତେ ତୁଳି ନେବା ଅଛନ୍ ଯେ ଧୁବରାଜ ତେ। ଗୋଲାପ ଫୁଲଟେ ଗୋ ମୁଇଁ ଫୁଟିଛେ ଗୁଟେ, କିଏ ଆସି ତୁଳି ନେବା ଅଛନ୍ ଯେ ଧୁବରାଜ ତେ। ଆର୍ ସୁରମଇ, ଆର୍ ଗେହ୍ଲେଇ ରାନୀ କହଲି, ଆର୍ ଗେହ୍ଲେଇ ରାନୀ, ଆର୍ ଗେହ୍ଲେଇ ରାନୀ ହଏ ଗୋ ମାମୁଁ କହଲି କସି। ମୋର୍ ଠାନେ ରସିକ ଲାଲ, ମୋର୍ ଦେଖି କରି ଚାଖି ଚାହାନି। ମୋର୍ ଠାନେ ଫସି ଗଲାନ ଗୋ ମାମୁଁ ଦେଖି କରି, ମାଇକି ଦେଖି କରି, ଇସତେ ଦେଖି କରି ଚାଖି ଚାହାନି। ବାବୁରେ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ ହରେ ହରେ, ହରେ ରାମ।